ଆଜ୍ କେତେ ପଢ଼ିଛୁ? ଆର୍ ଟିକେ ଅତକା ପଢ଼ିଥିଲୁ କାଲ୍। ଶିକ୍ଷା ହିଁ ମାନବ ଜୀବନେ ଗୌରବ। ହ୍ୟାପି ବାର୍ଥଡେ ଗୋ 1.5 ସାଲ୍। ହଏ, ବାର୍ଥଡେ ପାର୍ଟି ହଉ ଟିକେ ଆର୍ କେଁ। ହଁ, ବହୁତ ବଢ଼ିଆ। କ୍ୟା ହଉଛ, କ୍ୟା ହଉଛ? କୋଟିପତି ହୋ, କୋଟିପତି। Hey guys, good morning, ଜୟ ମା ସମଲେଇ, welcome back to my Sambalpuri new vlog. ସକାଲୁ ବାହାରି ପଡ଼ିଲୁନା, ଆଜି ଆମର ଏକ୍ଜାମ ଅଛେ ଭାଇ। ଏନ୍ତା ଯିବି ବୋଲଛେ ସକାଲୁ, କ୍ୟାମେରାମ୍ୟାନ୍ ଗାଡ଼ି ଚଲାବାଟା ଆରାମ କରିଦେଲେ ନା। ବାକି ସୂର୍ଯ୍ୟ ଦେବତା ଉଦୟ ହେଇ ସାରିଲେନ, ଦେଖ। ଚାଲ, ଯାଉଛୁ, ଆଜି ଏକ୍ଜାମ ଅଛେ। କେନ୍ତା ହଉଛେ ଏକ୍ଜାମ ଦେଖମା, ଆର୍ ଗୋଟେ ଦିନ ରହବା 26 ତାରିଖ, ଆଜି ହଉଛେ 24 ତାରିଖ। ଚାଲ, କାଣା ହଉଛେ। ଭାଇ ସାହେବ, ଗୋଟେ ଆଡ଼େ ରୋଡ଼ ବନି ଯାଉଛେ ନା, ଯାହା ବି ହଉ, ଟିକେ ଫୁରସତରେ ଯାଇ ହେବା, ଜଲ୍ଦି ଟିକେ ବନା ରେ ଭାଇ। ବାକି ଆମର ଏକ୍ଜାମ ସରିଲେ ତ ଆମେ ଯାଉନି ନା ହୋ। 2-3 ମାସ ଦେଖା ଦର୍ଶନ ନି ନା, ଚାଲିଛେ କାମ, ଏଟା ଦେଖୁଛ, ଏଇନେ ଏବେ କାମ ଚାଲିଛେ, ବନୁଛେ ଏଇଟା, ଦେଖ। ଏ ତକ ବନି ଆସିଛେ ନଗାଁ ଆଡ଼ୁ, ଆରେ ଆଡ଼କେ ଆଗକେ ଯିବା ବନତେ। କାମ ଏଟା ଚାଲିଛେ, ତାହେଲେ ଦେଖୁଛ, ଏଇନେ କାଦୁଅ କରିଦଉଛନ। ଇ ପୁଲି ବନି ସାରଲେ ତ ଭାଇ, ପୁଲି ବନି ସାରଲେ ଆଡ଼କେ ରୋଡ଼ ହେବା। ଦେଖୁଛ, କାଦୁଅ କରିଦଉଛନ ରାସ୍ତାକେ, ବାଇପାସ୍ ଯେ ତାଲି ରହବା ତାହେଲେ ମାସେ 2 ମାସ। ଆସୁନା କଲେଜ। ଆଏଜ କିଏ ନି ନ ଗାଁ? ହଁ, ରାଇଟ୍, ରାଇଟ୍। ହଁ। ତ କଲେଜ ଏଣ୍ଟ୍ରି। ବାର ଏଇଟା କାଁ କରୁଛ? ଗୋଟି ଗୁଟା ଦଉଛତ କାଣା ଆମର କଲେଜକେ? ଦେଖ ଯାଏନି। ଆମର କଲେଜକେ ଗୋଟି ଦଉଛତ ଭାଇ ସାହେବ ଏତେ। ବନୁଛେ ଏଇଟା ହଲଟେ, ବୁଝିଲ କି ନାଇଁ, ହେଥିଲାଗି। ଏକ୍ଜାମ ଦେଇକି ଏଇଟା ଆକ୍ଚୁଆଲି ଫ୍ୟାସନ ଶୋ ହେ। Fashion show. ହଁ, ହଁ। ସୁନ୍ଦରତା। ଯୁବ କବିର ଫ୍ୟାସନ ଶୋ ନାଇଁ କେଁ? ସୁନ୍ଦରତା ମଧ୍ୟରେ ଯୁବ କବି। କେତେ ପଢ଼ିଛୁ ଆଜ୍? ହଁ? ଆଜ୍ କେତେ ପଢ଼ିଛୁ? ଆର୍ ଟିକେ ଅତକା ପଢ଼ିଥିଲୁ କାଲ୍। ଶିକ୍ଷା ହିଁ ମାନବ ଜୀବନେ ଗୌରବ। କେନ୍ କହେଲା? କେନ୍ କହେଲା ତୋକେ ଶିକ୍ଷା ହିଁ ମାନବ ଜୀବନେ ଗୌରବ ବୋଲିକରି? ତୁଇ ପଢ଼ଲୁ ନା, କେତେ ଗୌରବ ଆନଲୁ, ଦେଖା ଟିକେ। ହଁ? ଶିକ୍ଷା ହିଁ ମାନବ ଜୀବନେ ଗୌରବ, ଜୀବନ ଦାୟିତ୍ୱ ଶିକ୍ଷାରେ, ଶିକ୍ଷା ପ୍ରତି ସୁପ୍ରତିଷ୍ଠିତ ଥିବ ସଦା ସର୍ବଦାରେ। ହେଲା, ହେଲା। ଏଟା ଆନ୍ସର ପେସ୍ତି ଲେଖବାଟେ। ଇଥି ଲେଖିଦେଲେ ଲୋକ୍ ଜାନିକରି ରହିଛନ୍, କୋଇ ଲେଖିଦେବେ, ଠିକ୍ କହିଲେ। କେନ୍ତା ବୋଲଛ ମାଝି ବାବୁ? ଭଲ୍ ତ? ଧୁମ୍ ପଢ଼ିଛ ପରେ? ମୁଇଁ ଶୁନଲି ଗୁଟେ ଲୋକର୍ନୁ। ଆସୁଛ ଦିଟା। ଚલો। ତୁଇ ସୁନା ନା, ତୋର୍ କାମ ଇଟା ହେ ଯେ ଇଥି ମୋର୍ ଭବିଷ୍ୟତ ଅଛେ, ଇଥି ମୋର୍ ଜୀବନ ନୂଆ ନୂଆ ଦିଶୁଛେ ବୋଲବୁ ନା। ହଁ। ଆମେ ତ ପାଠ ଦୁଇ ଅକ୍ଷର ନି ପଢ଼ଲେ ଜୀବନ ଅନ୍ଧକାର ଲାଗୁଛେ। କଥା ବତେ ଗଲା ଯେ ଫ୍ୟାସନ ଶୋ କରି କରି ସେଟା। ଆଜି ଅଛେ ଆମର ଆକ୍ଚୁଆଲି ଇଥିକ୍ସ ଆଣ୍ଡ ଭ୍ୟାଲୁ, ଆର୍ ଲାଷ୍ଟ ଡେ ଆମର ଅଛେ ଜି। ତ ଲାଷ୍ଟ ଅଛେ 26, ଆଜି ଅଛେ 24, ୱେଡନେସଡେ ଆଜି। ଆଉ ଏନ୍ତା କିଛି ଅଛେ ଆମର କଲେଜର ଭିଉ ଭାଇ, ଦେଖ। ଚାଲ, ଏକ୍ଜାମ ସମୟ ଆସିଗଲା। ଆଏ ନି ବାଏ। ପଢ଼ିଛ ତ ଭଲ୍? ଭଲ୍। କେତେ ହେବା? 50 ହେବା, ଠିକ୍ ଅଛେ ନା। ସବ୍ ପଢ଼ୁଛନ୍ ଭିତରେ ଦେଖ। ଚାଲ, ସମୟ ହେଇଯାଉଛେ ନା, ସମୟ ଯାଉଛନ୍ ନା ଗୋଟେ ଗୋଟେ କରି। ଏନ୍ତା ଅଛି, ସୂର୍ଯ୍ୟ ଉଦୟ ହେଇଥିବା କି ନାଇଁ ହେବା ତ ନି ଜାନୁ। ଉଦୟ ହେଲା ଦେଖବାର୍ ବି ନି ନା। ଏ ଚલો, ଏକ୍ଜାମ ଦେ ଚલો। ଆଜ୍ଞା ମାନେ, ସାର୍ ମାନେ, ଚલો ସାର୍, ଜଲଦି ଜଲଦି। ହଁ, ଦି କରେ ମୁଁ, ସାର୍, ସାର୍। चलो, टाइम हो गया है, 8 बजला और 5 मिनट बाकी है। କ୍ୟା ହଉଛ, କ୍ୟା ହଉଛ? ଏ, ତୋଫାନ, ଇଟା କ୍ୟା ଚାଲିଛେ? ଏକ୍ଜାମ ଦଉଛ କି ମାରୁଛ? ଏ ମାର୍ କେଜି ଲାଗୁଛ? ଚାଲ, ଚାଲ। 9 ବାଜିଛେ ଦେଖ, 9 ବାଜିକରି 12 ମିନିଟ୍, 4/24, ୱେଡନେସଡେ, ବୁଝିଲ ତ? 12 ବାଜିଛେ, ସରି, କେତେ ବାଜିଛେ ହୋ? ଏ ବିଚରା, କେତେ ବାଜିଛେ କହ? 12 ବାଜିଛେ ବୋଲିଦେଲି ମୁଇଁ। ସତ୍ କଥା କହ। ନାଇଁ ଦେଖିବାର ତୁମର ତି। ଲକ୍ କର। ବେସ୍। 9:10। ନାଇଁ ହୋ, ସେମାନେ ଟାଇମ୍ ଦେଖିଲ ନା, ମୁଇଁ କହୁ କହୁ କହିଦେଲି। 12 ମିନିଟ୍ କି କହିଦେଲି। ହଏ, ହଏ, ନି ଠକବାର ମୁଇଁ, ବାକି ଠିକ୍ କଥା କହିଲି, ମୁଇଁ ମିନିଟ୍ କେ ଆଗଲି କହିଦେଲି। କେନ୍ତା ହେଲା ଏକ୍ଜାମ? ଭଲ ହେଲା? ଭଲ ହେଲା। 1 ଘଣ୍ଟା ଆଗରୁ ବାହାରି ଦେଇଛେ। ହଁ, ହେନ୍ତା ହେଲା। ଏତ୍କି ଅସତ୍ୟ ନି ହେବାର କଥା। କାଏଁ ଅସତ୍ୟ ହୋ? ହେନ୍ତି କରି ଦିଦିର ଆଡମିସନ ଗୋଟେ ଝିର୍ ଦିନ ବି ଜୋର ସତ୍ କେ ହୋ। କାଏଁ କରବ? ହେଇଯାଏସି। ହାତ ନି ମାନେ। ଏଇଟା ମୁଇଁ ନି କରେ, ବାକି ହେଇଯାଏସି। ହାତ ନି ମାନେ ବଲ। ହାତ ନି ମାନେ। ଠିକ୍ ଅଛି। ତ 9 ବାଜିଛେ, ବାହାରି ଗଲୁ ନା, କେହି ନି ବାହାରିବାର ତାହେଲେ ଦେଖୁଛେ ନି, ଦୁଇ ତିନି ଲୋକ ବାହାରି। ହ୍ୟାପି ବାର୍ଥଡେ ଗୋ ଡେଢ଼ ସାସ୍। Thank you. ତ ଏ ବାର୍ଥଡେ ପାର୍ଟି ହଉ ଟିକେ ଆର୍ କେଁ। ଏଟା ବର୍ଥଡେ ଗାର୍ଲ, ଏ ଜନ୍ମଦିନର ଅନେକ ଅନେକ ଶୁଭେଚ୍ଛା। ଟିକେ କହନୁ ବୋ। ଜନ୍ମଦିନର ଅନେକ ଅନେକ ଶୁଭେଚ୍ଛା। ମୁଇଁ ମରିଗଲେ ଜଲଦି ବିତି ଜିହିତା ତାନୁ ଡବଲ 2 ବର୍ଷ କା ବଲ, କହିଦେ। ଆପଣକେ ଜନ୍ମଦିନ ଅନେକ ଅନେକ ଶୁଭେଚ୍ଛା। ଭଗବାନ ପୁରା ସୁଖେ ରଖିଥନ୍। ହଁ। ଜୀବନକେ ପୁରା ସ୍ୱର୍ଗେ ସ୍ୱର୍ଗେ ପହୁଞ୍ଚାବେ ମହା। ଖୁସିର କଥା ରେ ଯେ ବାର୍ଥଡେ ପାର୍ଟି ତ ଚାହିଁନି ଏଟା କହ। Birthday party? ହଏ, ପାର୍ଟି ପୁଟା ନି ଦେବ ନା। ଆମର ପାର୍ଟି ଘରେ ଅଛି ଯେ, ହେଁ? ଆନି ଗଲେ ହେବା। ବାର୍ଥଡେ ପାର୍ଟି ଆମେ ମାଗୁଛେ ନା, ବାର୍ଥଡେ ଦିଅ, ବାର୍ଥଡେ ପାର୍ଟି, ବାର୍ଥଡେ ଦିଅ ବୋଲଛୁ। ଏ ମଙ୍ଗଲ, ପାର୍ଟି ନି ମାଗୋ କେଁ? ପାର୍ଟି ମାନେ ଘରେ ଯେ ୱିଶ କଲା କେର? ମୁଇଁ ଏନିୟର ପଚାରୁଛେ, ସତେ ଦିଶମିର ବାର୍ଥଡେ, ମୁଇଁ ନି ଜାନେ, ବେଲା ତ ଷ୍ଟାଟସ୍ କେ ଦେଖିକରି ଯେ ଚାର୍ ଲୋକକେ ୱିଶ କରିଛେ ତମକେ ବି। ତ କେନ୍ତା କର ଆମେ ହେଲେ ଜାନତୁ, ବିଲେଇ ନି ଲାଗୁଥି ଆର୍ କେଁ। କୋଉ ଲୋକ ୱିଶ କରଛନ୍, ମୁଇଁ ଷ୍ଟାଟସ୍ ନି ଦେବାର। ଓହୋ, ହେନ୍ତି। କେତେ ଷ୍ଟାଟସ୍ ଦେବ? ଯେ thank you କହିଦିଅ ଏଥି, ଯେନ୍ ମାନେ ଦେଖବେ ବୋଲେ ଜାନି ପାରବେ। ଆକ୍ଚୁଆଲି ବ୍ୟସ୍ତତା ଜୀବନରେ ସେମାନେ ବୋଲେ ଆଜ୍ ଏକ୍ଜାମ ଦଉଥିଲେ, ଏକ୍ଜାମ ଲାଗି ଟିକେ, ହଁ, ବହୁତ ବଢ଼ିଆ। ଏ ୱିଶ ନି କରବାର ତୁଇ ରେ ଭାଇ, ତୋକେ ନି ଦେମା ମାଂସ। ଚୋର ନି ତ ପଛେ ଆସୁଛି। ଏକ୍ଜାମ କେନ୍ତା ହେଲା? ତୁମେ ଲେଖି ସାରିଥିଲ ନି କେନ୍ତା ବସିଥିଲ ଯେ? ହେଁ? ଲେଖି ସାରିଥିଲ ନାଇଁ କେନ୍ତା? ଲେଖି ସାରିଲି ନା, ସବୁ ଲେଖି। ହଁ, ଆଜ୍ ଗୁଟେ କିଏ ନି ଲେଖି, ଆଜ୍ ତ ନି ପଢ଼ିଥିଲେ ଅଜ୍ଞାନ ଭାଡ଼ି ଦେଇ ଯେନ୍ତା ଲାଗଲା ଆଜି। ଏ ଜାନି ଆମେ ସାଲା 15 ମାର୍କ ଦେନି ଯୋଡ଼େ ଥିଲା। ଭଲ ହେଲା ତ? ଏଡିସନାଲ ଯୋଡ଼ାଲ ପରେ ତୁମେ। ସତ୍ କଥା ତମେ ଯୋଡ଼ାଲ ହେ। ତମର ଯେ କେନ୍ତା ହେଲା କହ ଟିକେ? ଏକ ନମ୍ବର ବଲା। ମନୋଜ ଏବେ ବାହାରେ ଅଛନ୍। କେନ୍ତା ଭଲ ହେଲା ଆଜ୍ଞା? ଆମର କଲେଜରେ କାମ ଚାଲିଛେ ଏବେ, ଦେଖ ଏଇଟା। ଇନ କାମ ଚାଲିଛେ ବେଲେ ନୂଆ କିଛି ବନଉଛେ ଭାଇ ଏଇଟା। ବହୁତ ବଢ଼ିଆ, ପୁରା ବହୁତ ଡେଭଲପ ହେଇଯାଉଛେ ଏବେ ଆମର କଲେଜ। ବହୁତ ଖୁସ ଲାଗୁଛେ ଆମକେ ନିଜକେ ନିଜେ ବି। କଲେଜ ଡେଭଲପ ଅଛେ, ନିଜର ଖୁସିର କଥା ହେ। ଆଉ 13 ମଇରେ ଚାଲ ଭୋଟ ଦେଇଯିମା। ଦେଖ, ମେ 13ରେ ଆକ୍ଚୁଆଲି ଭୋଟ ଅଛେ, ତ ଭୋଟ ସବେ ଦେବ ଭାଇ, ଗୋଟେ ଭାରତୀୟ ନାଗରିକ ଯଦି ହବ ବେଲେ ଏଟା ତ କର୍ତ୍ତବ୍ୟ ହେ। ଆମେ ଏଟା ଉପର ହଲରୁ ଦେଖ, ଏନ୍ତା କାମ ଚାଲିଛେ ତଲ୍ ଆମର କଲେଜର। ଆଉ ବହୁତ ସୁନ୍ଦର ଭ୍ୟୁ ଅଛେ ଭାଇ, ଏନ୍ତା କି ଅଛେ ଉପର ଏବେ। ଆଉ ଲେଖି ସାରିଲା ମାନେ ଭାଗୁଛନ୍ ନା ଦେଖ, ହେଲା। ଯାଉଛନ୍ ନା, ଲେଖି ସାରିଲା ବେଳକୁ ଚାଲଲେ ଫେରାଲ, ଆମେ ବି ଯିମା ନା ଏବେ, ଚାଲ। ଚାଲ, ପୁରୁଣା ଭିତରେ ଏକ୍ଜାମ ସରିଲା। ଆପଣ ଟିକେ ଗଲା ମାର ବି ଲାଗି ଯାଉଛି। ଇରେ କାଣା ଚାଲିଛି ବାବା? ଏକ୍ଜାମ ଭଲ ହେଲା? ଏକ୍ଜାମ ଭଲ ହେଲା କେଁ? ହଁ। ଓକେ, ଏକ୍ଜାମ ଭଲ ଲାଗେ ବୋଇଲା। ଆର ତମର ଯେ? ଖରାପ। 99% ଖରାପ, 1% ଭଲ। ବେଲେ ଏଟା ଜାନି ପାରୁଛି ତାର ଉଲ୍ଟିଆ ନେଗେଟିଭ। ଠିକ୍ ଅଛି। କାଲକେ ତମର ଛୁଟି ଅଛି? ହଏ। ପରଦିନ। ହଉ, ଦେମୁ। ଭୋଜି କଥା ମନେ ଅଛି। ହଁ, ତ ସମୋସା ଗୋଟେ ମାଗି ଦେମୁ, ଭୋଜି ଆମେ ଦିଲୁ ଦେମୁ ଯେ। କୋଟିପତି ହୋ ବୋଲ, କୋଟିପତି। ବୁଆ। ତାର ମାନେ ଉଲ୍ଟିଆ। ଇଟା ସବେ ଖାଇବା ଲାଗି ବିଚାର କରିଛୁ। ଏନ୍ତା ନାଇଁ ହୋ। ଦେଖି ପାରୁଥିବ, ମାନେ ଏଇଟା ହଉଛେ ବନ୍ଧୁତାର ଘନତ୍ୱ, ସେ ବଲିକରି କିନ୍ତୁ ଚାଲି। ଚାଲ, ଚାଲ, ଠିକ୍ ଅଛି, ଭିଡ଼ ଖୁବ୍ ହେଇଗଲା, ପଲାସୁ ନା। ସିକ୍ୟୁରିଟି ଗାର୍ଡ, ଆରେ ମାନେ ଏଇଟା କେନ୍ ତମେ? ମୁଇଁ ଓନର। ଡାଇରେକ୍ଟ ଟିଫିନ୍ କରି ସାରିଲା ପରେ ଫିଲହାଲ ପଲେଇ ଆସିଲୁ ଆମେ ବସ୍ ଷ୍ଟାଣ୍ଡ ପାଖକେ ଆଉ ଗ୍ୟାରେଜକେ ହୋ, ସରି, ଗ୍ୟାରେଜରେ ଏଇଟା ତେଲ, ଗାଡ଼ିରେ ତେଲ ଦେଇ ଦେବାର ଥିଲା, ପଲାମୁ ଘର ଚାଲ। ଏନ୍ତା କିଛି ବି ଅଛେ ଭାଇ, ଖରା ତ ନି କର ଭାଇ, ଭଲ ଲାଗୁଛେ ଆଜି, ମୌସମଟା ଠିକ୍ ଅଛେ। ଚାଲ, ଯିମା ଘରେ ଏବେ ଡାଇରେକ୍ଟ। ଆର୍ କାଣା, ଖାଇ ପିଇ କରି ରେଷ୍ଟ ନେବାର ଅଛି, କିଛି ନାଇଁ ନା। ଚାଲ। ଗଲା ବେଲେ ଇ ସାଇଡ୍, ଯେନ୍ ସାଇଡ୍‌ରେ ଏବେ ବନୁଛେ, ଏ ସାଇଡ୍‌ରେ କାମ୍ ଚାଲିଥିଲା। ସରି, ଆମେ ଗନୁ, ହେଲା। ଏବେ ଇଆଡ଼କେ ବନୁଛେ, ଦେଖୁନ୍ କେନ୍ତା, କେତେବେଲେ ଲାଗୁଛେ। ଆରେ ଭାଇ, ଥରେ ଇ ବାଟକେ ବନାସି, ଥରେ ଏ ବାଟକେ ହୋ, କାମ୍ ଚାଲିଛେ। କାମ୍ ଦେଖ, ଉଲ୍ଟିଆ। ଇ ବାଟକେ କାମ୍ ଚାଲିଥିଲା, ଏଛନ୍ ଇ ବାଟକେ କାମ୍ ଚାଲିଛେ। ଏ ଦେଖ। ଏନ୍ତା କିଛି ଆର୍ ଏଟା କଙ୍କଡ଼ା ନା, ନଗାଁ ତକ୍ ବନି ଯାଇଥିବା ନା କିଛି। ହଁ, ନଗାଁ ତକ୍ ବନଲା। ଇଟା ଖାଲି ଆରାମ ବଲ। ତ ଭାଇ, ଏକ୍ଜାମ୍ ଫେକ୍ଜାମ୍ ଦେଇକି ଡାଇରେକ୍ଟ ଘର୍। ଆଉ ଫିଲହାଲ ଭାବୁଥ ଏତ୍କି ବେଲେ ବ୍ଲଗିଂ ସେ କାଁ ନାଇଁ କରୁଥିଲି, ଆଉ ଟାଇମ୍ ଇଭିନିଂ ହେଇଗଲାନ। ଭାଇ, ଏତେ ଖରା ଦଉଛେ ନା, କାଣା କହେମି। ଆସୁନ୍ ସାର୍, ଘିଡ଼ିସ୍ କରି ଗିରଲି ମୁଇଁ ବେଲେ ଗାଧି ପାଧି ଆସଲି, ଗାଧି କରି ଖେଇ କରି ପୁରା ଛାନ୍। ମାନେ ଶୋଇ ପଡ଼ଲି ଯେ ଜଷ୍ଟ 3 ବଜେ ଉଠିଛେଁ। ତାପରେ ଖେତ ଆସିଛେଁ, ଖେତ ଆସିକରି ହଲକିଆ ବେଲେ ଟିକେ ଚରେଇ କରି ଆଉ ଇଭିନିଂ ହେଲାନ, ସନସେଟ୍‌ର ଟିକେ ମସ୍ତ ବାଲା ନଜାରା ଦେଖିନିଅ। ଆଉ ହଲ୍ ବି ଚରୁଛି ତାହେଲେ ଏବେ ତକ୍ ଦେଖ। ଫିଲହାଲ ଏବେ ମୁଇଁ ଘର୍ ନେମି ନା ହଲ୍‌କେ ବି, ଏଇଟା ପଟେ ଚରୁଛେ ଆଉ ସେଇଟା ପଟେ ସେଇଟା ଯାଉଛେ ନା ପଟେ। ଚલો, ଏନ୍ତା କିଛି ଥିଲା ଆଜିର ଭିଡ଼ିଓଟା। ଯେନକୁ ଭିଡ଼ିଓ ଭଲ ଲାଗଲା, ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ ଯଦି ପହଲା କରି ଅଛେ, ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। ଆଉ ଗୋଟେ ଦିନ ବଚଲା ଆମର ଏକ୍ଜାମଟା ଭାଇ, 26 ତାରିଖ ଦିନ ଲାଷ୍ଟ। ଆଉ ସେଦିନ ଆମର କ୍ୟାମେରାମ୍ୟାନ୍‌ର ତାଙ୍କର ନାନୀର ବିହାଘର ବି ଅଛେ। ବହୁତ ମଜା ଲାଗ୍ବା, ଏନ୍ଜୟ ଲାଗ୍ବା ନେକ୍ସଟ ବ୍ଲଗ୍ ମାନେ। ଆଉ 28 ତାରିଖରୁ କିମ୍ବା 29, 30, 1 ତାରିଖରୁ ପୁରା ବେଷ୍ଟ ବ୍ଲଗ୍ ମାନେ ଆସବା, ଟ୍ରାଭେଲ୍ ଷ୍ଟାର୍ଟ ହେଇଯିବା ଭାଇ। ଚલો, ତ ଲାଷ୍ଟ ଏକ୍ଜାମ ଇନ୍ତଜାର କର, 2-4 ଦିନ ଖାଲି ଟିକେ ପ୍ୟାର ସପୋର୍ଟ ଲାଗି ରହୁଥ, ତାପରେ ଜୋରଜାର ଲାଗବାର କଥା। ତ ମିଲମା ଚલો ନେକ୍ସଟ ଭିଡ଼ିଓରେ, तब तक के लिए thank you so much for watching. ଜୟ ମା ସମଲେଇ।